ଜୁହାର ସମସ୍ତଙ୍କେ, ଫିର୍ ଥରେ ମୁଇଁ ୱେଲକମ୍ କରୁଛେଁ ମୋର୍ ପିକନିକ୍ ଯିବାର ଭ୍ଲଗ୍‌ରେ। ତ ଇଟା ଆମେ ବାହାରି ଯାଇଛୁଁ ପିକନିକ୍ ଯିବାର ଲାଗି। କେନ୍‌କେ ଯିବାର ଅଛେ ଏଟା ତ ନାଇଁ ଜାନି, ଚାଲ ଆଗକେ ଆଗକେ ତମକେ ବତଉଛେଁ। ତ ଇଟା ଆମେ ପହଞ୍ଚି ଯାଇଛୁଁ ପିତାପାଲି ଡାଇକ୍‌କେ। ତ ଇଟା ଯାଉଛୁଁ, ଇଟା ଆମେ ମୋର୍ ସୁନୁକେ ଦେଖ କେନ୍ତା ଚଷମା ଚୁଷମି ପିନ୍ଧିକରି ପୁରା ଫୁଲ୍ ଗେଟଅପ୍‌ରେ ଅଛେ। ଇଟା ଆମେ ପହଞ୍ଚି ଯାଇଛୁଁ ଆମର୍ ପିକନିକ୍ ସ୍ପଟ୍‌କେ। ତ ଆଛିନ୍ ଆମେ ଷ୍ଟାର୍ଟ କର୍ମା, ଚାଲ ରନ୍ଧା ବଢ଼ା କାମ୍। ତ ପହଲା ରନ୍ଧା ବଢ଼ା ପଛେ କର୍ମା, ପହଲା ଆମେ ବନାମା ପକଡ଼ି। ପକଡ଼ି ଇଟା ବନଉଛୁଁ ମୋର୍ ବହ, ମୁଇଁ ଆରୁ ମୋର୍ ଡେଢ଼ ଶାଶ୍। ତ ଇଟା ମୋର୍ ଶାଶ୍ ମାନେ ତୁନ୍ ଶାଗ୍ କାଟୁଛନ୍, ଆଉ ମୋର୍ ଝିଅ ମାନେ ଇଟା ଟେମ୍ପୁରେ ମୋବାଇଲ୍ ଦେଖୁଛନ୍। ଇଟା ଆମେ ପକଡ଼ି ଛାନୁଛୁଁ। ଆଉ ଇଟା ମୋର୍ ଡେଢ଼ ଶ୍ୱଶୁର, ଆମର୍ ଜେଠାନ୍ କରି ବି ବସିଛନ୍, ସିଆଡ଼େ ବି ବସିଛନ୍ ଦୁହି ପଟ, ଇଆଡ଼େ ବି ଦୁହି ପଟ ବସିଛନ୍। ମୁଇଁ ଇଟା ପକଡ଼ି ବାଟୁଛେଁ, ସବକେ ବାଢ଼ି ଦଉଛେଁ କହ ତ। ମୋର୍ ଭାଞ୍ଜିକେ ଦେଖ କେନ୍ତା ଖେଲୁଛନ୍, ମୋର୍ ଝିଅ ଧରିକରି ଖେଲଉଛନ୍ ଇଟା। ତାପରେ ଇଟା ଛୁଆମାନେ ଦେଖ, ସଭେ ମୋବାଇଲ୍ ଏଟା କରୁଛନ୍। ଆମର୍ ବଡ଼ାପା ଆଉ ମୋର୍ ଭଞ୍ଜା କେନ୍ତା ଖେଲୁଛନ୍ ଦେଖ। ତାପରେ ବ୍ୟାଡମିଣ୍ଟନ ଖେଲୁଛନ୍। ତ ଇଟା ଦେଖ, ଛୁଆମାନେ କେନ୍ତା ଦେଖୁଛନ୍। ଫିର୍ ଯିମା ଚାଲ ଆଛିନି ମୋର୍ ସୁନୁ ନିକେ। ମୋର୍ ସୁନୁକେ ଦେଖ, ଏଇ ବି କାଏଁ ଯେ ପଛକେ ରହେମି କହେଲା, ତାପରେ ବି ମୋବାଇଲ୍ ଦେଖୁଛେ। ମୋର୍ ସୁନୁ ପୁରା ଫୁଲ୍ ଏନ୍ଜୟ କରୁଛେ ଲେକିନ୍ ପିକନିକ୍‌କେ। ତ ଇଟା ସାଥେ ସଭେ କାମ୍ କରୁଛନ୍, ମୋର୍ ଭାଞ୍ଜିକେ ଦେଖ ଖାଉଛନ୍। ତ ଇଟା ଫିର୍ ଦେଖ, ମୋର୍ ପୁଅ ବି ଇଟା ଖାଉଛନ୍ ବସିକରି, ମୁଇଁ ବି ଇଟା ଆନିକରି ଖାଇ ପକାଲି ମୁଢ଼ି ଆଉ ପକଡ଼ି। ମୋର୍ ବହ ଆଉ ମୋର୍ ଡେଢ଼ ଶାଶ୍ ବି ବସିକରି ଖାଇ ପକଉଛନ୍ ଆମର୍ ସାଙ୍ଗେ। ତ ଚାଲ ଆଛିନ୍ ଫିର୍ ବନାମା ଶାଗ୍, ଦାଲ୍, ଭାତ୍। ତାପରେ ବନିଥିଲା ଟମାଟର ଖଟା, ଫିର୍ ବନିଥିଲା ଚିକେନ୍, ମଟନ୍ ଆଉ ପାପଡ଼ ଛନା ହେଇଥିଲା, ଆଉ ବାଇଗନ୍ ପକୋଡ଼ା ଛନା ହେଇଥିଲା। ଆର୍ ଇଟା ଆମେ ସାରଲୁ, ଇଟା ଆଛିନ୍ ଆମେ ଖାଇ ଖୁଆ ସାରଲା ପରେ ମାଜି ମୁଜା କରି ବାହାରି ଗଲୁ ଆମେ ଦୁହି ପଟ ଟିକେ। ଫିର୍ ଚାଖି ଚୁଖା ହେଲା ପରେ ଫିର୍ ଆମେ ବାହାରି ଗଲୁ ଘର୍ ଲାଗି। ଘର୍ ଲାଗି ବାହାରଲା ପରେ ଆମକେ ମିଲିଗଲା 5 ଟଙ୍କିଆ ବସ୍, ବସ୍‌ରେ ଆମେ ରିଟର୍ନ କଲୁ ଘରକେ। ବାଏ।